ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ପବିତ୍ର ବାହୁଡ଼ା ଯାତ୍ରାର ସବୁ ଚାଷୀ ଭାଇମାନଙ୍କୁ ଶୁଭକାମନା। ଇ ବର୍ଷର ବର୍ଷାରେ ଚାଷ ଯେନ୍ତା ବହୁତ ବଢ଼ିଆ ହିସାବରେ ହେଇକିରି ଭଲ୍ ଆୟ ହେଉ, ଇ ଶୁଭକାମନା ସାଙ୍ଗେ ଜାନମା, ଇ ସମୟରେ ଯଦି ଆପଣ ଧାନ ଚାଷ କରୁଛନ୍ ବୋଇଲେ କାଣା କାଣାକେ ଧ୍ୟାନ ଦେବାର କଥା, ଖାସ କରି ଆପଣ ବିହିଡ଼ା ଧାନରେ, ବେଉଷଣ ଧାନ। ପ୍ରକୃତରେ ଦର୍ଶକ ବନ୍ଧୁ, ଇନେ ଗୁଟେ ଜାନବାର ଇମ୍ପୋର୍ଟାଣ୍ଟ କଥା ହଉଛେ ଯେ ବିହିଡ଼ାଟା କେତେ ଦିନେ କରାଯାଏସି, ନିହାତି ଇଟାକେ ଧ୍ୟାନ ରଖବେ। ଧାନ ଯେତେବେଲେ ଆଗରୁ ଦେଖୁନ୍ ଗୁଟେ କଥା କୁହା ହଉଥିଲା ଯେ ପିଲ ବିହିଡ଼ା ପଚ୍ ରୁଆ, ଆଗ ବିହିଡ଼ା ପଚ୍ ରୁଆ। ଆଗ ବିହିଡ଼ା ପଚ୍ ରୁଆ ବୋଇଲେ ଆଘେ ଯେତ୍କି ଜଲଦି ଆମେ ବିହିଡ଼ି ପାରୁଛୁଁ, ସେତ୍କି ବଢ଼ିଆ ଧାନ ପିଲ୍ ହେଇଥିସି। ସେଥିର୍ ଲାଗି ଯଦି ନିର୍ଦ୍ଧାରିତ ଯଦି ଆମେ ସମୟକେ ଦେଖମା ବୋଇଲେ 21 ଦିନରେ ପ୍ରାୟ ବିହିଡ଼ା କାମଟା କରବାରଟା ହଉଛେ ସବୁନୁ ବଢ଼ିଆ। କିନ୍ତୁ ଇ 21 ଦିନର ହିସାବକେ ଆସବାର୍ ଲାଗି ଫେର୍ ବି ଆମକୁ କିଛି ଜାନବାକେ ପଡ଼ବା। କେନ୍ଟା ଆମକେ ଜାନବାକେ ପଡ଼ବା? ଆପଣ ଯେତେବେଲେ ଧାନ ବୁନଲେ, ସେନୁ ଯଦି ଆପଣ ଗଣିଦେଲେ 21 ଦିନ ତକ୍, ମାନେ ଧାନ ଯେନ୍ ଦିନୁ ବାହାରଲା, ଧାନ ଧରୁନ୍ ଆପଣ ଗଜରା କରିକିରି ବାହାର କଲେ, ଧାନ ଗଜା ହେବା ପରଠାନୁ ଗଣାଯିବା କି ଯେନ୍ ଦିନେ ଆପଣ ବୁନଲେ ସେ ଦିନୁ ଆପଣ ଗଣବେ? ଇଟା ହଉଛେ ଗୁଟେ ମୁଖ୍ୟ କଥା। ବହୁତ ଚାଷୀ ଯେନ୍ ଦିନୁ ବୁନି ଦେସନ୍ ସେ ଦିନୁ ପୁରା ଗଣି ନେଇ ଯାଇଥିସନ୍। ଯେନ୍ଟା କି ଆପଣ 3-4 ଦିନ ପରେ ଯାଇକିରି ଧାନ ଆପଣଙ୍କର ଗଜା ହେଇଛେ, ତାର୍ ପରେ ଯାଇକିରି ଏଥର ଆସ୍ତେ ଆସ୍ତେ ଜର୍ମିନେଟ୍ ହେଇକିରି ଆଗକେ ଆସିଛେ। ଆର୍ ଆମେ ଯଦି ମୂଲରୁ ଗଣି ନେମା ବୋଇଲେ ଆମେ ପଛକେ ରହିଗଲା। ସବୁବେଲେ ବହୁତ ବଢ଼ିଆ ହଉଛେ 7 ଦିନର ଡିଷ୍ଟାନ୍ସ ରଖବାରଟା ଏକ୍ସପର୍ଟ ମାନଙ୍କର ହିସାବେ। ଆପଣ 7 ଦିନ ଯେନ୍ ଦିନୁ ବୁନଲେ ସେନୁ ଆମେ 7 ଦିନ ତକ୍ ଆମେ ଫେରଗା ଟିକେ ନେଇଯାଉଁ। ମାନେ ଯେନ୍ଟା କି ଧାନ ଜର୍ମିନେଟ୍ ହେଇକିରି ଆଗକେ ପୁରା ଗଜା ଠିକ୍ ଆଗକେ ଲେଭେଲକେ ଆସିଗଲା। ସେ ଦିନୁ ଯଦି ଆମେ ଗନୁଛୁଁ 7 ଦିନ, ମାନେ ଇଟା ଗୁଟେ ହାରାହାରି ଗୁଟେ ମାନେ ମାପ ବୋଲିକିରି କହେମା, ନାଇଁ ହେଲେ 5-6 ଦିନ, କିଛି ନାଇଁ ହେଲେ 4 ଦିନ ପରେ ଯାଇକିରି। ଆର୍ ଯଦି ଆପଣ ଖଡି ବୁନିଛନ୍ ବୋଇଲେ ସେ ଜାଗାରେ ତ ଆପଣଙ୍କୁ ଆର୍ ଅଧିକ, ଯେନ୍ ଦିନୁ ଆପଣ ଗଜା ଦେଖିଲେ, ସେ ଦିନୁ ହିଁ ଗନବାରଟା ହଉଛେ ବଢ଼ିଆ କଥା। ସେ ହିସାବରେ ଯଦି ଆପଣ 3 ୱିକ୍, 21 ଦିନ ପରେ ଯଦି ଆପଣ ଧାନ ବେଉଷଣ କରୁଛନ୍, ବିହିଡ଼ୁଛନ୍ ବୋଇଲେ ସେ ଧାନରେ ବହୁତ ବଢ଼ିଆ ପିଲ୍ ଆସିଥିସି। ଇନେ ଆର୍ ଗୁଟେ ଇମ୍ପୋର୍ଟାଣ୍ଟ କଥା, ପ୍ରକୃତରେ ଧାନରେ ପିଲ୍ ଆସବାର ସମୟ କେନ୍ଟା? ନେ 15 ଦିନ ଠାନୁ ଆରମ୍ଭ କରିକିରି ଆପଣଙ୍କର ଧାନକେ 28 ଦିନ ହେବାର ଇ ଭିତର ହଉଛେ, ଇ ଯେନ୍ ଗୁଟେ ଯେନ୍ ପିରିୟଡ଼, ଇ ଭିତରେ ହିଁ ପିଲ୍ ହେସି। ଯଦି ସିଆଡ଼କେ ଯଦି ବେଶୀ ଆଗକେ ହେଲା, ପିଲ୍ ସଂଖ୍ୟା କମତେଲ୍ ଯିବା। ସେଟାକେ ଆପଣ ଧ୍ୟାନ ଦେବେ। ସେ ହିସାବରେ ଧରୁନ୍ ଇହାଦେ ବର୍ଷା ବହୁତ ବଢ଼ିଆ ଅଛେ, ପାଗରାଗ ଠିକ୍ ଅଛେ, ଯଦି ଆପଣଙ୍କର ଧାନ ବେଉଷଣ ହିସାବରେ ଅଛେ, ଯଦି ଆପଣ ବିହିଡ଼ିବାର ହିସାବେ ଅଛେ, ପାନ୍ ଯଦି ଲାଗିଛେ, ଯଦି ସମ୍ଭବ ବିହିଡ଼ିବାର କାମଟା ଆପଣ ଯେତେ ଜଲଦି କରିପାରବେ ସେତେ ବଢ଼ିଆ ହେ। ଆର୍ ଇ ଟ୍ରିକ୍କେ ଆପଣ ଫଲୋ କରବେ। ଦେଖୁନ୍, 28 ଦିନ ଭିତରେ ଯଦି ଆମେ ଧାନ ବିହିଡ଼ୁଛୁଁ ବୋଇଲେ କେତେ ନା କେତେ ବଢ଼ିଆ ହେଇଥିସି। ଆର୍ ଯଦି ଧରୁନ୍ ଆପଣ 2-4 ଦିନ ଇଆଡ଼େ ସିଆଡ଼େ କିଛି ନାଇଁ ସେ, ଆପଣ ଯଦି ମାସେ ଉପରେ ହେଇଗଲା ବୋଇଲେ ବଡ଼ ବିହିଡ଼ା ହେଇଗଲା, ଆପଣଙ୍କୁ ମନ୍ଦା ଖେଲାଲା ବେଲକେ ପାଖେ ପାଖେ ମନ୍ଦା ରଖବାକେ ପଡ଼ବା। କିନ୍ତୁ ଆପଣ ଯଦି ପିଲ୍ ବିହିଡ଼ା କରୁଛନ୍, ଆଗରୁ ଗୁଟେ ସମୟ ଥିଲା, ଯେନ୍ ସମୟ କି ମାନେ ରଥ ଦଶମୀକେ ଚାଷୀ ଭାଇମାନେ ବିହିଡ଼ା କାମ ମ୍ୟାକ୍ସିମମ୍ କରୁଥିଲେ। କିନ୍ତୁ ସେ ହିସାବରେ ଦେଖମା ବୋଇଲେ ପାଣିପାଗର ସପୋର୍ଟ ଉପରେ ଆମେ ନିର୍ଭର କରୁଛୁଁ। ଯଦି ଆପଣଙ୍କର ଜମିରେ ପାଣିର ସୁବିଧା ଅଛେ ବି ଆପଣ ସିଧା କରିପାରବେ। ପ୍ରକୃତରେ କେତେ ଦିନେ ଧାନ ବିହିଡ଼ିବାର କଥା, ଇ ଥିଓରିକେ ନିହାତି ହିସାବରେ ଜାନୁ। ତାପରେ ବିହିଡ଼ା ସରିଗଲା ପରେ ଆପଣ ସାର ଦେଇପାରବେ, ତାର ଆଗରୁ ବି ସାର ଦେଇପାରବେ, 7 ଦିନ ପରେ ବି ସାର ଦେଇପାରବେ। ସାରର ତ ଭିନେ ଭିନେ ଫର୍ମାଟ୍, ପ୍ରକୃତରେ କେତେ ସାର ଲାଗିଛେ ଅନ୍ୟ ଭିଡିଓରେ ଆମେ କହିଛୁଁ। ଯଦି ଆପଣ ସେ ଭିଡିଓ ନାଇଁ ଦେଖି ବୋଇଲେ ବି ଭିଡିଓର ଲାଷ୍ଟରେ ଆସବା, ସେଟା ବି ଆପଣ ଦେଖିକିରି ସାର କେତେ ଲାଗୁଛେ ବୁଣା ଧାନରେ ତାର ଡିଟେଲ ବି ଜାନିପାରବେ। ସାରର ବି ବହୁତକେ ଫର୍ମାଟ୍ ଅଛେ, କେନ୍ ଫର୍ମାଟ୍ରେ ଆପଣ ଯାଉଛନ୍, ଆପଣଙ୍କର ଏରିଆରେ କେନ୍ ସାର ମିଲୁଛେ, ତାର ଉପରେ ବି କେତେ ନା କେତେ ନିର୍ଭର କରିଥିସି। ସେ ହିସାବରେ ଦେଖିକିରି ଭାଙ୍ଗିକିରି ଯଦି ଆମେ ସାର ଦଉଛୁଁ ବଏଲେ ଯାଇକିରି ବହୁତ ବଢ଼ିଆ ହେଇଥିସି। ନିହାତି ସବୁକେ ଆପଣ ବିହିଡ଼ା ପ୍ରକୃତରେ କେତେ ଦିନେ କଲେ ପିଲ୍ ହେସି, କେନ୍ତା କେନ୍ତା କରି ଆମେ ତାମାନେ ସାର୍ ଭାଙ୍ଗିକିରି ଦେବାର୍ କଥା, ସେ ଉପରେ ଆପଣ ଧ୍ୟାନ ଦେବେ ବୋଲିକିରି ଆମର୍ ଆଶା। ଫେର୍ କିଛି ନୂଆ କଥା ଧରିକରି ପୁଲ୍ ଟିଭିରେ ହାଜର ହେମୁ। ଆଜିର ଭିଡିଓକେ ଏଠାନେ ରଖୁଛୁଁ ଦର୍ଶକ ବନ୍ଧୁ, ନମସ୍କାର।